ସଖା, ତାହେଲେ ମାଇ ଘରକେ ଡାଇରେକ୍ଟ କଲ୍ କରବାର୍ କେ ପଡିବ। ହୟ କି ରାଧା ମାଇ, ରାଧା ମାଇ ଗୋ, ଗୟ ଦନ୍ତ ପଲଙ୍କରୁ ନିଦ୍ରା ଖଣ୍ଡିକ ଭାଙ୍ଗ ଗୋ କିଶୋରୀ। ଓହୋ ରେ କିଏ ସେ ଡାକୁଛ ମୋ ନାମ ଧରି ଗୋ, ମୋ ନାମ। ବାବୁରେ ମୁକୁନ୍ଦ! ହଁ, ହଁ। ହେନ୍ତା ନାଇଁ ଛାଡ଼ବୁଆ। ପୁରା ଡେଙ୍ଗେଇ ଛାଡ଼। ସଖୀ ଗୋ, କାମ ଆତୁରେ ଡାକୁଛି ମୁଁ, କୁଞ୍ଜ ବିହାରୀ। କୁଞ୍ଜ ବିହାରୀ। ହଁ, ହଁ। ଯେସି ସୁଖ ସାରି ବାବୁ ଗୋ। ରାତ୍ରେ ଆସିବେ କି ପରି? ନା, ନା, ମାଇ ଗୋ, ମୁଇଁ ରତିକାନ୍ତ ମଦନ ଗୋ। ରତିକାନ୍ତ ମଦନ ଗୋ, ମୁଇଁ ରତିକାନ୍ତ ମଦନ। ଯା ଯା ରେ ହରି ପୁଣି ମୁହଁ କଲା ଭ୍ରମର ଯା ଖୋଜି ଯା ସ୍ୱର୍ଗ ଭୁବନ, ସ୍ୱର୍ଗ। ନା, ନା, ମାଇ ଗୋ, ମୁଇଁ ଭ୍ରମର ବର ଗୋ। ନିଶ୍ଚେ ଚୁମ୍ବିବି ପୁଷ୍ପ ତୁମର ଗୋ। ଆଜି ତୋର କୁଞ୍ଜେ ହାଜର। ଯା ଯା ରେ ପୁଡ଼ା ମୁହାଁ କଲା ଭ୍ରମର। ଯା ଖୋଜି ଯା ପଦ୍ମ ବନର, ପଦ୍ମ ବନର। ସଖା, ଆର୍ କେନ୍ ପଦ୍ମ ବନକେ ଯିମା? ଆର୍ କେନ୍ ପଦ୍ମ ବନକେ ଯିମା? ଦେଖ ତ ଭାଇ, ପଦମ ଛାଡ଼ବୁ ତୁଇ କାଁ ରେ? ଠିକ ବତରେ ପହଞ୍ଚିଛ ସଖା। ଓ, ଇ ସାମାନ ଦେଖ, ସାମାନ ଦେଖ। ଭାତ ଆର୍ ଖାଇବୁ ତୁଇ। ଭାତ ଖାଇବୁ? ବାଲୋ କୁକୁରା ଧରୁଛନ୍ ରେ ସରା। ମାମା ଗୋ। ଓ ମା। ଆରେ ମଳୟ ସବିର ଲେଖେ କଥା ତୋର ଲାଗୁଛେ କେଡ଼େ ମଧୁରରେ, କହ କିରେ ଚୋର। ହଁ, ହଁ। ମଳୟ ସବିର ଲେଖେ କଥା ତୋର, ଆରେ ଲାଗୁଛେ କେଡ଼େ ମଧୁରରେ, କହ କିରେ ଚୋର। ଯା ଯା ପଲା ଯା ରେ ତୋର ଘର। ଯା ଯା ପଲା ଯା ରେ ତୋର ଘରରେ, କହ କିରେ ଚୋର। ମାମୁଁ ଗୋ, ଦେଖ ତ, କିଏ ଆଇଛନ୍ ଯେ? କେଡ଼େ ସୁମଧୁର କଣ୍ଠରେ ଡାକୁଛନ୍ ଗୋ ମାମୁଁ। ହେଲେ ମତେ କେନ୍ତା ଲାଗୁଛେ ଜାନଛ କାଁ ପିଲା? ହଁ, ହଁ। ଆରେ ମଳୟ ସମୀର ଲେଖେ କଥା ତୋର ଲାଗୁଛେ କେଡ଼େ ମଧୁର ରେ କହ କିଏ ରେ ସ୍ୱର। ମଳୟ ସମୀର ଲେଖେ କଥା ତୋର ଲାଗୁଛେ କେଡ଼େ ମଧୁର ରେ କହ କିଏ ରେ ସ୍ୱର। ଯା ଯା ପଲା ଯା ରେ ତୋର ଘର, ଯା ଯା ପଲା ଯା ରେ ତୋର ଘର, ଯା ଯା ପଲା ଯା ରେ ତୋର ଘର ରେ କହ କିଏ ରେ ସ୍ୱର। ନା ଧରି ଡାକୁ ବାରମ୍ବାର, ନା ଧରି ଡାକୁ ବାରମ୍ବାର ରେ କହ କିଏ ରେ ସ୍ୱର। ନା ଧରି ଡାକୁ ବାରମ୍ବାର, ନା ଧରି ଡାକୁ ବାରମ୍ବାର ରେ କହ କିଏ ରେ ସ୍ୱର। ମାମୁଁ ଗୋ। ହଁ, ହଁ। କେନ୍ତା ଲାଗୁଛେ ଜାନଛ କାଁ ପିଲା? କେନ୍ତା ଲାଗୁଛେ? ଦେଖ ଗୋ ମାମୁଁ। ହଁ। ଆମର୍ ଘରେ ପୁରୁଷ ବଲବାର ଜଣେ କେହି ନାଇଁ ନ। କେହି ନାଇଁ ନ। ଆରେ, ନିଶା ରାତିରେ କିଏ ଆଇଛନ୍ ଯେ ଦେଖ ତ ପିଲା, ମୋର୍ ଜୀବନ କେନ୍ତା ଲାଗୁଛେ ଜାନଛ କାଁ ମାମୁଁ? କେନ୍ତା ଲାଗୁଛେ ଯେ? ଆର୍ ଧକ୍ ଧକ୍ କରୁଛେ, ଆର୍ ଛାତିଟା ମୋର ମା, ତଣ୍ଟି ମରି ଯାଉଛେ ସୁଖୀ ରେ ମା, ତଣ୍ଟି ମରି ଯାଉଛେ ସୁଖୀ। ପାଏନ୍ ଟିକେ ପିଇ ଦିଅ। ଆର୍ ଧକ୍ ଧକ୍ କରୁଛେ ଛାତିଟା ମୋର ମା, ତଣ୍ଟି ମରି ଯାଉଛେ ସୁଖୀ ରେ ମା, ତଣ୍ଟି ମରି ଯାଉଛେ ସୁଖୀ। ଆର୍ ଗୋଡ଼ ହାତ ମୋର ନାଇଁ ଚାଲୁଛେ ଗୋ, ନାଇଁ ପାରୁଛେ ମୁଇଁ ଉଠି ରେ ମା, ନାଇଁ ପାରୁଛେ ମୁଇଁ ଉଠି। ଗୋଡ଼ ହାତ ମୋର ନାଇଁ ଚଲୁଛେ ଗୋ, ନାଇଁ ପାରୁଛେ ମୁଇଁ ଉଠି ରେ ମା, ନାଇଁ ପାରୁଛେ ମୁଇଁ ଉଠି। ମାମୁଁ ଗୋ, ଆର୍ ଧକ୍ ଧକ୍ କରୁଛେ ଛାତିଟା ମୋର ମା, ତଣ୍ଟି ମରି ଯାଉଛେ ସୁଖୀ ରେ ମା, ତଣ୍ଟି ମରି ଯାଉଛେ ସୁଖୀ। ଗୋଡ଼ ହାତ ମୋର ନାଇଁ ଚଲୁଛେ ଗୋ, ନାଇଁ ପାରୁଛେ ମୁଇଁ ଉଠି ରେ ମା, ନାଇଁ ପାରୁଛେ ମୁଇଁ ଉଠି। ରାମ ବୋଲେ କହ କେ ଦଗାଦାର, ରାମ ବୋଲେ କହ କେ ଦଗାଦାର। ଯା ଯା ପଲା ଯା ରେ ତୋର ଘର, ନା ଧରି ଡାକୁ ବାରମ୍ବାର। ଯା ଯା ପଲା ଯା ରେ ତୋର ଘର ରେ କହ କିଏ ରେ ଚୋର। ଯା ଯା ପଲା ଯା ନା ତୋର ଘର, ଯା ଯା ପଲା ଯା ନା ତୋର ଘର ରେ କହ କିଏ ରେ ଚୋର। ମାମୁଁ ଗୋ, ମୁଇଁ କେନ୍ତା କରିମି ବୋଲୁଛେଁ ଗୋ ପିଲା? ଏକଲା ହଉଛ କାଁ? ହଁ, ହଁ। ଏକଲା ହଉଛ ତ ନଣ୍ଡିକେ ଉଠ ଗୋ। ଦୁଇ ଲୋକ, ଦୁଇ ଲୋକ। ଏକଲା କାଁ ହେବ? ଦୁଇ ଲୋକ। ଏକଲା। ଯେ ମାମୁଁ ଗୋ। ଆମର ନନୀ ଟିକେ ଉଠାସି ନାଇଁ କାଁ? ଉଠେଇ ଦେ। ରେ ଉଠ ଲୋ ବନି ମୋର ଗେହ୍ଲେଇ ରାନୀ ଲୋ। ତୁମେ ଶୁଇଛ କାଁ ଜାନି ଜାନି। କାଏଁ ଲୋ? ଶୁଇବା, ତାର ତ ମୋଟଗାଡ଼ ପଡ଼ିଗଲା ନା ପିଲା। ବନି ମାଇ ଶୁଇଛ କା ଜାନି ଜାନି। ଆରେ ବିପଦ ଉପରେ ମହାବିପଦ ଲୋ, କେନ୍ତାରେ ପାରୁଛ ଜାନି। ମାମୁଁ ଗୋ, ଦେଖ ତ ଗୋ ପିଲା, କେଡ଼େ ବଡ଼ କଥାଟେ ଘଟୁଛେ ଆରେ ଆମର ବନି ଘରେ କେନ୍ତା ଶୁଇ ଦେଇଛନ୍ ଯେ। ନି ଶୁଇବେ କାଁ ଗୋ ମା, ହେମାନେ ତ ଆଗ ପଲର ନିଅର ପଛ ପଲର ନଉଛନ୍, କାଁ କରବୁ? ଆରେ ଉଠ ଲୋ ବନି ମୋର ଗେହ୍ଲେଇ ରାନୀ ଲୋ, ତୁମେ ଶୁଇଛ କା ଜାନି ଜାନି। ବନି ମୋର ଶୁଇଛ କା ଜାନି ଜାନି। ଆରେ ବିପଦ ଉପରେ ମହାବିପଦ ଲୋ, କେନ୍ତାରେ ପାରୁଛ ଜାନି। ବିପଦ ଉପରେ ମହାବିପଦ ଲୋ, କେନ୍ତାରେ ପାରୁଛ ଜାନି। ଗୋଡ଼ ମୋର ଥରୁଛେ, ଛାତି ମୋର ହଲୁଛେ, ହେ ମୋର କଲେଜା ହେଉଛେ ପାନି। ବନି ମୋର କଲେଜା ହେଉଛେ ପାନି। ଉଠ ଲୋ ବନି ମୋର ଗେହ୍ଲେଇ ରାନୀ ଲୋ, ତୁମେ ଶୁଇଛ କା ଜାନି ଜାନି। ଯେ ବନି ଲୋ, ଏ ବନି। କାଏଁ ହେଲା ଲୋ? ଯେ ବନି ଲୋ, ଆମର କିଏ ଗୁଟେ ଆଇକରି ଆମର କବାଟକେ ଠକ୍ ଠକ୍ ପିଟୁଛନ୍ ଲୋ ବନି। ଯ ତ ଲୋ ବନି, ତାଙ୍କର ନାଁ ଟିକେ ପଚକାସ ବୋଲୋ। ମା, ମତେ ଡର ଲାଗୁଛି ଲୋ। କାଏଁ ହେଲା ଡର ଯାଉଛେ? ହେନ୍ତା ନାଇଁ ସେ ଲୋ ବନି। ଏ ବନି, ଯଦି ଆମର ନିଜର ଲୋକ୍ କିଏ ହେଇଥିବେ ବୋଇଲେ, ଆମକୁ ପାପ୍ ଲାଗ୍ବା ଲୋ ବନି, ସେଥିଲାଗି ତାଙ୍କର ନାଁ ଟିକେ ପଚକାସ ଯ ଲୋ। ଜାନା ଗୋ ମାମୁଁ ଗୋ। ଆଗୋ, ଆମର ଘରକେ କିଏ ଗୁଟେ ଆସିଛନ୍ ପରେ, ଚାଲ ନି ଜାଗା ସାଙ୍ଗ ଦେବ। କିଏ ଆଇଛେ? ମା, କିଏ ଗୁଟେ ଆସିଛନ୍ ପରେ ଗୋ। କିଏ ହେବା? ହୟ ଗୋ, ସାଙ୍ଗ ଦିଅ, ନୁରି ଯିମା। ଯେ ନା ଗୋ ମାମୁଁ। ହଁ। ବୋଇଲେ ଚାଲ ଟିକେ ନୁରି ଯିମା ବୋଲୁଛେଁ। ଏ ମା, ଚାଲ। ଯିମା? ହଁ। ଯେନ ରେ ଚୋରଗାଡ଼ ସେ। ଏଇ! କାଏଁ ହେଲା? ଚୋର କାଁ ବୋଲଛୁ ରେ? ଗାର୍ଡ ସେ ନେ ବୋଲବୁ। ହଁ? କେନ୍ ଢିପା ସେ ବଜେ ବୋଲବୁ। କେନ୍ ସ୍କୁଲ ସେ ବଜବୁ ନାଇଁ କେନ୍। କାଏଁ ହେଲା ଯେ? ବୋଲ ସେ ବୋଲବୁ ନା ବୋ। ଯେନ ରେ ଚୋରଗାଡ଼ ସେ। ର, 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 ସଖା। ଏଇଟା ମୋର ମାଇ ଘରର ଢିଲି ଢୁଲା ଦେଇଛନ୍ କା ଭୁକୁଛେ କା ବୋଲଛେ। ମା କିଏ ଗୋ? ମାଇ କୁଥନି କା ବୋଲଛେ ହୋ? ଆଫ୍ରି ବି ଦେସି, ଚାପତି ବି ମାଇ କୁକରି। ଏ ପିଲା। ହେନ୍ତା କାଏଁ? ହେନ୍ତା ନାଇଁ ରେ ବାବୁ ରେ। ଏ ତାକର ମେଢି ଛୁଆ, ମେଢି କହଲେ ଯଦି। କାହାର ଘରର କେନୁ ଆସିଛନ୍ ବୋଲୁଛେ? ତମେ କାହାର ଘରର ଗୋ? ନାଇଁ, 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 ତୁମେ କାହାର ଘରର? ନାଇଁ, ନାଇଁ, ତମେ କାହାର ଘରର? ତୁଇ ୱା ଦେଖ ତ ପଟେ ମେଢି ଦୁଇ ପଟ ଗୋଡ଼ ଖୋଲେ ଦଉଛେ ଇଏ। କିଏ କହେଲା କାଁ ଜାକିର ମେଢିକେ ଚୋରାମି? ହେନ୍ତା କେ? ହଁ। ହେ ନନୀ, କାହାର ଘରର ଝିଅ, କାହିଁ ଆସିଛୁ ରେ, କାଣା ଦେଖୁଛୁ? ମା, ଆମର ଘରକେ ଆସିଛନ୍, ମତେ ଫେର କାହାର ଘରର ବୋଲସନ୍? ବାବୁ ରେ ମୁକୁନ୍ଦ! ଗଲି ଗଲି ସୁଲକି ସୁଲକି ବୁଲବାର ନାଇଁ, ଏଇଟା ଭଲ କଥା ହେ। ବସ୍। ତମେ ହେଲେ ଅଧା ରାତି ଆମର ଘରକେ ଆବାଟା ଭଲ କଥା ଗୋ? ଏ ବୁଆ, ସାମାନ ଦେଖ ରେ, ସାମାନ ଦେଖ। ନିଶା ରାତି ବୁଲି, ଇ ଖୁଲି, ସେ ଖୁଲି ଗୋ, ଇ ଖୁଲି, ସେ ଖୁଲି, ତୁଇ ଖୁଲି, ସେ ଖୁଲି। ହେ ଗୁହାଲ ତରା ତରା ଯାଇ ଦେଖୁଛୁ ରେ, କାଣା ପାଉଛୁ? ଏ ଗୁହାଲ, ସେ ଗୁହାଲ, ତରା ତରା ହଁ, ଏ ହଉଛି ଦେଖ ତ। ଭାଇ, ମୁଇଁ କି ତମେ ଗୋ? ଟୋଢ଼େକେ ଦେଖ। ନିଶା ରାତି ବୁଲି ଇ ଖୁଲି ସେ ଖୁଲି। ନିଶା ରାତି ବୁଲି ଖୁଲି ସେ ଖୁଲି। କାଏଁ ହଉଛି ଗୋ? ହେ ଗୁହାଲ ତରା ତରା ଯାଇ ଦେଖୁଛୁ ରେ, କାଣା ପାଉଛୁ? ଏ ନନୀ, କାହାର ଘର ଝିଅ, ଝିଅ କାହିଁ ଆସିଛୁ ରେ, କାଣା ଦେଖୁଛୁ? ଏ ନନି, କାହାର ଘର ଝିଅ କାହିଁ ଆସିଛୁ ରେ, କାଣା ଦେଖୁଛୁ? ସଖା ହୋ, ଆରେ ଗୁଟେ କଥା ହେଇଥିବା, ହେତ୍କିନ ଲାଗି ଏତ୍କିନି ସାରାତି ବୋଲୁଛ। ହେ ମା ବୁଆ ତୋର ଅଛନ୍ତି କି ନାଇଁ, କେହି ନାଇଁ ତୋର ସଙ୍ଗର। କାଇଁ ବୋଇଲ? ଯଦି ବି ତୁମର ମା ବୁଆ ନାଇଁ ନ, ହଁ? ଆରେ ଯଦି କେହି ନାଇଁ, ଢୁଲିଆ ପିଲାର ସଙ୍ଗେ ଯାଇ ରେଜିଷ୍ଟ୍ରି ମ୍ୟାରେଜ କର। ମୁଇଁ ତ ବୁଲୁଛେଁ ଯିବାର ଲାଗି। କାଁ ହେଲା ସଖା? ନାଇଁ ସେ। ହେ ଅଛନ୍ତି କି ନାଇଁ, କେହି ନାଇଁ ତୋର ସଙ୍ଗର। ହେ ଯଦି କେହି ନାଇଁ, ଢୁଲିଆ ପିଲା ସଙ୍ଗେ ଯାଇ ରେଜିଷ୍ଟ୍ରି ମ୍ୟାରେଜ କର। ପିଲା! ହଁ, ହଁ। ରେଜିଷ୍ଟ୍ରି ମ୍ୟାରେଜ କାଣା ବୋଲଛୁ? ହେ ତାର ମା ବାପ ଉଧିଆ ଦେଲେ ବି ନାଇଁ ବିହା ମୁଇଁ। ହେ ନିଶା ରାତି ବୁଲି ଇ ଖୁଲି ସେ ଖୁଲି। ହଁ। ବିହା ହେବାରଟା ହେତି। ହଁ। ଇ ବରା ଜାତି ଯିବାରଟା। ଇ ତ ଉଧଲିଆ ପଲିଆ ତ ପଲଟତା। ହେନ୍ତା କେଁ? ଆରେ ନିଶା ରାତି ବୁଲି ଇ ଖୁଲି ସେ ଖୁଲି, ନିଶା ରାତି ବୁଲି ଇ ଖୁଲି ସେ ଖୁଲି। ହେ ଗୁହାଲ ତରା ତରା ଯାଇ ଦେଖୁଛୁ ରେ, କାଣା ପାଉଛୁ? ଆରେ କାହା ଘର ଝିଅ କାହିଁ ଆସିଛୁ ରେ, କାଣା ଦେଖୁଛୁ, କାଣା ପାଉଛୁ? ହଁ, ଯେ ତମର ନାଁ କାଣା ଯେ ପହେଲା କହ ତାଲି। ଆମର ନାଁ? ହଏ, ହଏ। ମୋର ନାଁ ହେଲା କୃଷ୍ଣଚନ୍ଦ୍ର। ହଁ? କାଣା? ମୋର ନାଁ ହେଲା କୃଷ୍ଣଚନ୍ଦ୍ର। ହଏ, ହଏ। ଆରେ ମୋର ନାଁ ହେଲା 14-15। ଯେ ତମେ କେନୁ ଆସିଛ ଗୋ? ମୁଇଁ ଆସିଛେ ଗୋପପୁର। ହଁ? ଗୋପପୁର। ଆରେ ମୁଇଁ ଆଇଛେ ଖପର ଉପରୁ। ହେ ଖପର ଉପରୁ କେନ୍ତା କରି ଆସଲ? କାଁ କରବୁ ଗୋ ମା, ମୋର ମା ଜନମ କଲା କରବାରଟା। ହଏ। ମତେ ତ ବିଲେ ବେଟି ଦେଇଥିଲା ବାହାରକେ ଗୋ। ମା ହେଥିର୍ ଲାଗି ଖପର ଉପରୁ ଆସଲ। ଯେ ନାଲୋ ବହୁଲ। ବାବୁ ପରେ ଆସିଛନ୍ ଗୋପପୁର, ତାକର୍ ନାଁ ପରେ କୃଷ୍ଣଚନ୍ଦ୍ର। ଆର୍ ତାର୍ ସାଙ୍ଗେ ଆସିଛନ୍ 14-15 ପରେ, ସେମାନେ ଖପର ଉପରୁ ଆସିଛନ୍ ପରେ। ସତେ କାଏଁ ରେ ବନି? ବନି ଲୋ। ହଁ? ଯେନ୍ କୃଷ୍ଣଚନ୍ଦ୍ର ଭଗବାନ ମତେ ଯୁଗ ଯୁଗ ଧରିକି କେତେ ଦୁଃଖ ଦେଇଛନ୍ ବନି। ହଁ? ସେ କୃଷ୍ଣଚନ୍ଦ୍ର ଭଗବାନ ଆଜି ଆଇଛନ୍। ହଏ, ହଏ। ମତେ ବିଶ୍ୱାସ ନାଇଁ ଲାଗ୍ବାର୍ ବନି। ମତେ ବି ନାଇଁ ଲୋ। ହଁ? ଦୂରତେ ସର୍ବଦା ମୂର୍ଖ ଲମ୍ପଟ ସାଟ କପଟାବୃତ। ହଏ, ହଏ। ତାବତ ସମସ୍ତେ ମୂର୍ଖ। ହଁ। ଯାବତ କିଞ୍ଚନ ଭାଷ୍ୟତେ। ସତେ ଲୋ। ବନି ଲୋ। ହଁ। ଲମ୍ପଟ ମୂର୍ଖ ଦୂରରୁ ଶୋଭା ଦିଶେ। ହଏ। କଥା କହିବା ମାତ୍ରକେ ଜଣା ପଡ଼େ ଗୁଣ। ସତ୍ କଥା। ଗୌରବ ପଣ ତାର ହୁଏ କାରଣ। ହଁ। କୃଷ୍ଣଚନ୍ଦ୍ର ଭଗବାନ ବୋଲେ ହେଇ ନାଇଁ ପାରିଲେ ବନି। ସତ୍ କଥା। ସେ